ହ୍ୟାଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେଁ ତମେ ଭଲ୍ ହିଁ ଥିବ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ମୁଇଁ ଆଜି ବାହାରି ପଡ଼ିଛେଁ ମାର୍କେଟ ଯିବାର ଲାଗି। ତ ଏତେ ବର୍ଷା ହେଇଯାଉଛେ ଯେ ହିସାବ ନାଇଁ। ଛତା ଧରି କରି ଦେଖୁଥିବ, ବର୍ଷା ବହୁତ ହଉଛେ, ତ ମୁଇଁ ନାଇଁ ବାହାରି ପାରୁଥାଇ। ଆର୍ ଫେର୍ ମୁଇଁ ବାହାରଲା ବେଲେ ମୋର୍ ଘର୍ ପାଖରୁ ଫେର୍ ଭିଡ଼ିଓ ନାଇଁ ବନେଇ ପାରେ। ଏତେ ବର୍ଷା, ଏତେ ବର୍ଷା ଯେ କୁହ ନାଇଁ ନା, ବୁଝଲ କି ନାଇଁ, ତାର୍ ହିସାବ ନାଇଁ। ତ ଗାଇସ୍, ମୁଇଁ ମାର୍କେଟ ଯାଉଛେଁ। ମାର୍କେଟ ନେ କାଣା କେନ୍ତା ଅଛନ୍ ଲୋକମାନେ, କେନ୍ତା ନାଇଁ, ମାର୍କେଟ ଆମର ଉଲ୍ଲାଧନି ମାର୍କେଟ ଦେଖାମି ମୁଇଁ ତମକେ। ତ ଭିଡ଼ିଓ ନେ ଜୁଡ଼ି ରୁହ। ବର୍ଷା ଟିକେ ଟିକେ ଛାଡ଼ି ଆଇଲାନ, ମାନେ ବୁଲବା ଲାଗି ମଜା ଲାଗବା। କେତେ ଦୂରର ଲୋକ୍, କେତେ ଲୋକମାନେ ଆସିଥିବେ। ତ କାଣା କର୍ମା, ବହୁତ ବଡ଼ ପ୍ରୋବ୍ଲେମ। ବର୍ଷା ଆସୁଛେ ନା, ଥୁଡ଼ି ରେ ଲୋକମାନେ ଆସିଥିବେ ଯେ ଆମେ ବୁଲମା କେଁ? ନାଇଁ, ନାଇଁ, ଫିର୍ ବି ଆସିଥିବେ। ବର୍ଷା ଲାଗି କାଣା ଥୁଡ଼ି ଭାଗିଥିବେ କି? ନାଇଁ ଭାଗିଥିବେ। ଷ୍ଟେଟସ୍ ସେଟପ୍ ଦେଖିକରି ମୋର୍ ସାଙ୍ଗମାନେ ପଇସା ଆନିଥିବାରେ, ଚନା ଚାଟ୍ ମଗାବାରେ, କାଣା କାଣା ମଗେଇ ଦେବାରେ ବୋଲୁଥିବେ। ତ ଗାଇସ୍, ମୋର୍ ପାଖେ ମାତ୍ର 100 ଟଙ୍କାଟେ ଅଛେ, ମୋର୍ ମା ଦେଇଥିଲା ଆଲୁ, ଟମାଟ କାଣା କାଣା କିଣି ଆନବୁ ବୋଲି। ଜାନିଛ କେ ଗାଇସ୍, ଦିନେ ନାଇଁ କା ମୁଇଁ 200 ଟଙ୍କା ଆନିଥିନି ହେଲା, ମୋର୍ ସାଙ୍ଗଟେ ପକେଟ ଟାଉଁରି ଦେଲା। ଫସି ଗନି। ହୋଟେଲ କେ ଗଲି ଆର୍ କାବରେ ତିନି ଚାରିଟା ସାଙ୍ଗ ବସିଦେଲେ, ଖାଇଦେଲେ। ଆଉ ମୁଇଁ କିଛି କହି ନାଇଁ ପାରି ନା, ତ ଘରକେ ଭାଗି ଆଇନି ହେଲା। ମୋର୍ ମା ଏନ୍ତା ହୁରଲା ଯେ କୁହ ନାଇଁ ନା। ସେଥିର୍ ଲାଗି ବୋଲି ନାଇଁ କେଁ, ଆର୍ ଗୁଟେ ଲୋକର୍ ମାଟ୍ ଭୁଇ ଦି ଗନି ଜନେ, ତାର୍ 200 ଟଙ୍କା ତାକେ ଦେଇଦେନି। ମା ହେଲେ କାଣା କରବ? ପଇସାର ଏନ୍ତି କିମତ ଯେ ନାଇଁ କେଁ, ମା ହେଉ କି ବୁଆ ହେଉ, ଯିଏ ବି କହେବେ ନା ମୋର୍ ଭାଇ, ହେଥିର୍ ଲାଗି ପଇସା ବହୁତ ସତର୍କ ରହିବାର ଅଛେ। ଗାଇସ୍, ଆଜି ଡେଟ୍ ନେ ପଇସା ନାଇଁ ନେ ଯେ କାଣା ହେଲା, ଦିନେ ନା ଦିନେ ବି ପଇସା କମାମା। ଆର୍ ମୋର୍ ମା, ମୋର୍ ବୁଆ, ମୋର୍ ପରିବାର ସବକେ ଖୁସି ନେ ରଖ। ମୁଇଁ ବୋଲିକରି ନାଇଁ ଗାଇସ୍, ତମେ ବି ମା ବାପାକେ ଖୁସି ନେ ରଖ। ଇ ଦୁନିଆରେ ନା ଏନ୍ତା ଅନେକ ଲୋକ୍ ଅଛନ୍ ଯେ ମା ବାପାକେ ଦୁଃଖ ଦେଇକରି ସେ ଲୋକ୍ ଖୁସି ନେ ରହବାର୍ ଲାଗି କୋସିସ୍ କରସନ୍, ହେଲେ ଖୁସି ନେ ନାଇଁ ରହନ୍। କାଏଁ ହେଲା ତ ତାକେ କିଏ ନା କିଏ ଧୋକା ଦଉଥିସନ୍ ନାହାନ୍, ସେ କଷ୍ଟ ନେ ପଡୁ ନାହାନ୍ତି, ସେ ହେଲେ ବୁଝି ନାଇଁ ପାରୁଥାଏ ଯେ ମୋର୍ ମା ବାପାକେ ମୁଇଁ କଷ୍ଟ ଦଉଛେଁ, ମାନେ ନାଇଁ ଦେଖୁଥିନି ବୋଲି ଇ ଯୁଗରେ ଇ କାଲ୍ ମାନେ ପଡୁଛେ ବୋଲି କେନ୍ ବୁଝି ନାଇଁ ପାରନ୍। ହେଥିର୍ ଲାଗି ଗାଇସ୍, ସବୁଠୁ ପହିଲା ଚିନ୍ତା କର ମା ବାପାକେ ଖୁସି ନେ ରଖ, ତାପରେ ତମେ ନିଜେ ଖୁସି ନେ ରୁହ। ସେଟା ହିଁ ମଣିଷର ମାନେ ପହିଲା, ମାନେ କାଣା ବୋଲସନ୍, ପିଲାର କର୍ତ୍ତବ୍ୟ। ତ ଗାଇସ୍, ଦେଖୁଥିବ ଆମର୍ ସିନେରୀ ଦେଖୁଛ, ଏଇଟା ହଉଛେ ଆମର୍ ଗାଦାଡ଼ି ନୁ ଆଇବ, ଆଉ ଏଇଟା ହଉଛେ ଆମର୍ ଉର୍ଲାଦନିକେ ଯିବ। ତ ଗାଇସ୍, ମୁଇଁ ଉର୍ଲାଦନି ପହଞ୍ଚି ଗନି, ଦେଖୁଥିବ, ଏଟାର ମୋର୍ ଦାଦା। ଦା ନମସ୍କାର ଦା। ଭଲ୍ ଅଛ ସବୁ? ମୋର୍ କାକା ଭଲ୍ ଅଛେ? କେନ୍ ଆଡ଼େ ସେ ଆସିଥିଲେ? ପରୀକ୍ଷା ଦେଇ। ହେନ୍ତା କି? ତ ଗାଇସ୍, ଦେଖୁଥିବ, ଏଇଟା ମୋର୍ ଦାଦା। ଉର୍ଲାଦନି ଆଇଲେ ଯେବେ ବି ମୁଇଁ ଭେଟଲେ ଭଲ୍ କଥା କହେସନ୍, ଭଲ୍ ଜ୍ଞାନ ଦେସନ୍। ଉର୍ଲାଦନି ଆଇବ ବୋଲେ ବୁଲା ଛେଲା କରବ ବୋଲେ ମୋର୍ ଦାଦାକେ ଭେଟଲ ବୋଲେ ବି ନାଇଁ କେଁ ପଚରେଇ ପାରବ ଉର୍ଲାଦନି ବାବଦ, ସେମାନେ କହିପାରବେ। ମୁଇଁ ଉର୍ଲାଦନି ପହଞ୍ଚି ଗନି, ଦେଖୁଥିବ, ଏଇଟା ଶହୀଦ ରିନ୍ଦୁ ମାଝୀ। ଇ ବାବଦ ନେ ମୁଇଁ ନେକ୍ସଟ ଟାଇମ୍ ନେ ଭିଡ଼ିଓ ବନାମି, ବୁଲି ଆଇମି, ତମକେ ମୁଇଁ ଡିଟେଲ କହେମି। ତ ଗାଇସ୍, ମୁଇଁ ଉର୍ଲାଦନିକେ ପହଞ୍ଚି ସାରିଲିନ, ଚାଲ ମାର୍କେଟ କେନ୍ତା ହେଇଛେ କେନ୍ତା ନାଇଁ, ଚାଲ। ବହୁତ ବର୍ଷା ହଉଥିଲା ତ ଲୋକମାନେ ଭାଗଲେ କି ଅଛନ୍ ଯେ ଜାନି। ତ ଗାଇସ୍, ମୁଇଁ ଉର୍ଲାଦନି ପହଞ୍ଚି ଆସିଛେଁ। ହଁ। ହେଦେ ମୋର୍ ପାର୍ଟନର ମାନେ କାଣା କାଣା ଜିନିଷ କହିଦିଅ। କିନା ଆମକେ ବିକଛୁ? ତ ହ୍ୟାଲୋ ମୋର୍ ସବସ୍କ୍ରାଇବର ମାନେ, ଆସବ ଇନାକେ ହାଡ଼ ଭାଇ ଦୁକାନ ଅଛେ, ଜାଣା ନେବ ନେଇ ପାରବ। ଆରେ ପିଲା ମାନେ, ସେ ପିଲା ଗୁଟେ ବିକା ହଉଛେ। ସେ ପିଲା ଗୁଟେ ବିକା ହଉଛେ, ନେବ। ହେ ଦିଟା ବମ୍ ଫମ୍ ସବୁ ବିକା ଚାଲିଛେ। ତ ବହୁତ ଭଲ୍ ଇ ଜାଗାକେ ଆଇବ, ଇନେ ମାନେ ସାମାନ ବି ବହୁତ ଭଲ୍ ନେ ପାଇବ। ଦେଖୁଥିବ ଜାଗାକେ। ଆର୍ ଏଇଟା ତମେ ଦେଖୁଥିବ, ଏଇଟା ଗୋଟେ କିନ୍ନି। ବହୁତ ଭିଡ଼ ଥିଲେ, ହେଥିର୍ ଲାଗି ମୁଇଁ ସୁଟିଂ ନାଇଁ କରିପାରିନି, ମତେ ଖରାପ ନାଇଁ ଭାବବ। ତ ଗାଇସ୍, ଏଇଟା ମୋହନବତୀ, ଏଇଟା ଗୋଟେ ବମ୍, ଆଉ ଏଇଟା ନଡ଼ିଆ, ଧୂପକାଠି, ଆଉ ଏଇଟା ଆଲୁ, ବରି, ଆଉ ଏଇଟା ହଉଛେ ସିନ୍ଦୁର, ଏଇଟା ପାଟକା କାଣା କାଣା ମାନେ, ଆଉ ଏଇଟା ବମ୍ ମାନେ ଦେଖୁଥିବ ଗାଇସ୍, ଏଇଟା ଟୋଟାଲ ହଉଛେ 300 ଟଙ୍କା। ମାର୍କେଟ କମ୍ପ୍ଲେକ୍ସ ସମାସ। ତ ଗାଇସ୍, ଦେଖୁଥିବ, ଏଇଟା ଗୋଟେ ବି ମୋର୍ ଦାସର ମୋବାଇଲ ଦୋକାନ। ଆଉ ମୋର୍ ଦାସେ କାଇଁ ଗଲେ ନିମନ୍ତ? ହ୍ୟାଲୋ ଭାଇ, ଟାଟା କରିଦେ, ମୋର୍ ସବସ୍କ୍ରାଇବର ଦେଖିବେ। ତ ଗାଇସ୍, କାଣା କାଣା ଖରାପ ହେଲା, ଏଇ ଦୋକାନକେ ସଜେଇ ଦେବେ। ତ ଚାଲ ଆଗକେ ବଢୁଁ। ତ ଗାଇସ୍, ଏଇଟା ମୋର୍ ଦା ଦୁକାନ, ମୋବାଇଲ ଖରାପ ହେଲା ବୋଲେ ଆଇବ, ସଜେଇ କରବ। ମୋର୍ ଭାଇ ଚ୍ୟାନେଲ୍ ଟିକେ ସବସ୍କ୍ରାଇବ କର ଆର୍ ତାକେ ସପୋର୍ଟ କର, ଆଗକେ ବଢ। ହଁ, ସବସ୍କ୍ରାଇବ କରବେ, ହେଲା, ମୋବାଇଲ ଭଲ୍ କରି ସଜେଇ ଦେବ, ହେଲା। ହଁ, ମୋବାଇଲ ଭଲସେ ସଜେଇ ଦେବା, ୱାରେଣ୍ଟି ଦିଆଯିବା, ଗ୍ୟାରେଣ୍ଟି ୱାରେଣ୍ଟି ସବୁ ମିଲବା। ଗ୍ୟାରେଣ୍ଟି ୱାରେଣ୍ଟି ସବୁ ମିଲବା, ହେଲା। ଉର୍ଲାଦନି ଜିପି, ଏଇଟା ମାନେ ଉର୍ଲାଦନି ଗାଁ ଆଇବ। ଆଉ ଷ୍ଟଲ୍ ଅଛେ, ଷ୍ଟଲ୍ ନେ କାଣା କି? ଭିକେ ମୋବାଇଲ, ଉର୍ଲାଦନି ଗଲି, ସୁପର ମାର୍କେଟ କମ୍ପ୍ଲେକ୍ସ, 4 ନମ୍ବର ଦୁକାନ। ହଁ, ତ ଠିକ୍ ଅଛେ, ଶୁନଲ ନା ଗାଇସ୍? ତ ଚାଲ।